ଆମର୍ ରାଜଖଡ଼ିଆଲ ବସ୍ ଷ୍ଟାଣ୍ଡ ପୁରାପୁରି ତାର୍ ଫ୍ରଣ୍ଟ ପେଜ୍‌ଟା ବନିକରି ପୁରା କମ୍ପ୍ଲିଟ୍ ହେଇସାରିଛେ। କେତେ ସୁନ୍ଦର ସାମ୍ନାରେ ପୁରା ଗ୍ଲାସ୍ ଲାଗିକରି ତାର୍ ଫ୍ରଣ୍ଟରେ ଜିଗଜାଗର ଡିଜାଇନ ବନିଛେ। ଦେଖିପାରୁଥିବେ କେତେ ଏରିଆ ନୁ ଜାଗା ଅଛେ। ତାର୍ ବାଉଣ୍ଡ୍ରି କଭରେଜ ଦେଖନ୍, କେତେ ଯେ ଏରିଆ ନୁ ଅଛେ। ଇଟା ଫ୍ରଣ୍ଟ ସାଇଡ୍‌କେ, ତାର୍ ବ୍ୟାକ୍ ସାଇଡ୍‌କେ ମୁଇଁ ଦେଖାମି। ତ ଚାଲ ଆମେ ଭିତର ଯାଉଁ। ଆମେ ବସ୍ ଷ୍ଟାଣ୍ଡ ହଲ୍ ଭିତରକେ ଅଲରେଡ଼ି ସମି ସାରିଛୁଁ। ତ ମୋର୍ ସାମ୍ନାରେ ଦେଖିପାରୁଥିବେ, ଚେୟାର ମାନେ ପଡ଼ିଛେ, ଯେନ୍ଟା କି ଯେ ଯାତ୍ରୀ ମାନେ ଆସଲେ ଇନେ ୱେଟିଂ କରି ପାରବେ। ଦେଖନ୍, ଇଟା ହଲ୍, ହଲ୍‌ଟା ପୁରା ଉପର ତକ୍ ଅଛେ। ଇ ପ୍ରକାର ଇନେ ଯାତ୍ରୀ ମାନଙ୍କର ଲାଗି ସୁବିଧା ଅଛେ। ଯେନ୍ତା ହଲ୍‌କେ ସମ୍ଭେ ଲେଫ୍ଟ ସାଇଡ୍‌ରେ ଟିକଟ କାଉଣ୍ଟର ବୋଧେ ଇଟା, ଯେନ୍ଟା କି ବନିଛେ, ଗ୍ଲାସ୍ ପ୍ୟାନେଲ୍ ଲାଗିଛେ ସାମ୍ନାରେ, ଆର୍ ବ୍ୟାକ୍ ସାଇଡ୍‌ରେ ଜାଲି ଅଛେ। ଯଦି ଯାତ୍ରୀ ମାନେ ଜି ନାଇଁ ପାରବେ ଘରକେ, ରାତି ରହବାକେ ଚାହବେ ବେଲେ ମୁଇଁ ଦେଖଉଛେଁ। ଦେଖନ୍, ଇଟା ଯାତ୍ରୀ ମାନେ ଯଦି ଘର୍ ନାଇଁ ଯାଇ ପାରବାର୍, ରାତିନେ ରହବାକେ ଚାହବେ ବେଲେ ଏନେ ଇ ପ୍ରକାର ଇଟା ପୁରା ହଲ୍ ମାନେ ବନିକରି ଅଛେ। ଇନେ ସେମାନେ ରାତି ରହିପାରବେ, କିଛି ଅସୁବିଧା ନାଇଁ ନା। କେତେ ସୁନ୍ଦର ମସ୍ତ ବନିଛେ, କ୍ୱାର୍ଟର ମାନେ ବନିଛେ ଯାତ୍ରୀ ମାନଙ୍କର ଲାଗି। ବୋଧେ ଇଟା କିଚେନ୍ ହେ, ଯେନ୍ ଯାତ୍ରୀ ମାନେ ରହିଗଲେ ଇନୁ ଖାନା ବି ସେମାନେ ଅର୍ଡର କରି ପାରବେ। କେନ୍ ବାଟକେ ହୋଟେଲ କି କେନ୍ ବାହାରକେ ଯିବାକେ ନାଇଁ ପଡ଼େ, ଇନୁ ଏକା ଖାନା ଯାତ୍ରୀ ମାନଙ୍କର ଲାଗି ମିଲିଯିବା। ତ କେତେ ସୁନ୍ଦରରେ ବନିଛେ ପୁରା ଖଡ଼ିଆଲ ବସ୍ ଷ୍ଟାଣ୍ଡଟା। ତ ଆମେ ତଲକେ ଯିମା। ଦେଖିପାରୁଥିବେ, ଆମେ ବସ୍ ଷ୍ଟାଣ୍ଡର ଆଉଟ୍ ସାଇଡ୍‌କେ ଆସି ସାରିଛୁଁ, ଯେନ୍ ସାଇଡ୍‌କେ ବସ୍ ମାନେ ଲାଗ୍ବା। ଅଲରେଡ଼ି ତାଙ୍କର ର୍ୟାମ୍ପ ମାନେ ବନେଇଛନ୍ତି, ଯେନ୍ ସ୍ପେସ୍ ବାଇ ସ୍ପେସ୍ ଖୁଲା ଖୁଲା। ଇନେ ବସ୍ ମାନେ ଆସିକରି ତାଙ୍କର ଟାଇମଲି ହିସାବରେ ମାନେ ୱେଟ୍ କରବେ ସମୟକେ, ଯେନ୍ ସମୟନେ ଯେନ୍ ବସ୍ ଛାଡ଼ବା ସେଟା ମାନେ ଇନେ ଲାଗ୍ବା। ତାଙ୍କର ଇଟା ର୍ୟାମ୍ପ ମାନେ ବନିଛେ। ଦେଖନ୍, ପାଖାପାଖି ଇନେ ସାତଟା ବସ୍ ପୁରା ଗୁଟେ ସାଙ୍ଗେ ପୁରା ଠିଆ ହେଇପାରବା, ଇ ପ୍ରକାର ଇଟା ବନିଛେ। ଆଉ ଗୁଟେ ସାଇଡ୍‌କେ ମୁଇଁ ନଉଛେଁ, ବସ୍ ଷ୍ଟାଣ୍ଡର ତାର୍ ସାଇଡ୍‌କେ। ଦେଖନ୍, ଇନେ ଗୁଟେ ସେଡ୍ ବନିଛେ। ଇ ସେଡ୍ ଇଟା ମୁଇଁ ପଚରାଲି, ନାଇଁ ଜାନିଥାଇ, ପଚରାଲି ସେଡ୍ କେନ୍ଥିର୍ ଲାଗି ବନିଛେ ଆଉ ମେସିନ୍ କେନ୍ଥିର୍ ଲାଗି ବେଲେ, ଆଜିକାଲି ଡିଜିଟାଲ ହେଇଗଲା ନା ଯୁଗଟା, ସେଥିର୍ ଲାଗି ଗାଡ଼ି ମାନେ ବି ବହୁତ ଡିଜିଟାଲ। ଦେଖନ୍, ଇ ମେସିନ୍ ମାନେ ଇଟା ଲାଗିଛେ, ଇଟା ବସ୍ ମାନକେ ଚାର୍ଜ କରବା ଲାଗି ମେସିନ୍ ଲାଗିଛେ। ତ ଆଜିକାଲି ଚାର୍ଜର ବସ୍ ହେଇଗଲା ନା, ବସ୍ ମାନେ ଆଉ ଡିଜେଲ ପେଟ୍ରୋଲ ନେ ନାଇଁ ଚାଲିକରି ଇଲେକ୍ଟ୍ରିକ୍ ଚାର୍ଜ ନେ ଏକା ଚାଲବା। ତ ଦେଖନ୍, କେତେଟା, ପାଖାପାଖି 12ଟା ଚାର୍ଜର ଇଟା ଲାଗିଛେ। ତ ଗୁଟେ ସାଙ୍ଗେ 12ଟା ବସ୍ ଚାର୍ଜ ହେଇପାରବା, ସେମିତି ପ୍ରକାର ନା ଇଟା ଲାଗି। କେତେ ହାଇଟେକ୍ ହେଇଗଲା ନା ଦୁନିଆ। ତ ଆମର୍ ବସ୍ ଷ୍ଟାଣ୍ଡଟା ପୁରା ଡିଜିଟାଲ ବସ୍ ଷ୍ଟାଣ୍ଡ, ନୂଆ କିଛି ବେଲେ ଦେଖନ୍, ନୂଆ ଚାର୍ଜର ବସ୍ ମାନେ ଏନେ ଲାଗ୍ବା। ଆମେ ତ ନାଇଁ ଦେଖିଥାଇ ପହଲା ଏଇ ପ୍ରକାର ସୁବିଧା ବସ୍ ମାନଙ୍କର ଥି। ହେଲେ ଇଟା ଆମର୍ ଖଡ଼ିଆରେ ନୂଆ କରି ମୁଇଁ ଦେଖୁଛେଁ। ଦେଖନ୍, ଇଟା ବ୍ୟାକ୍ ସାଇଡ୍‌ରେ ବି କେତେ ସ୍ପେସ୍ ଅଛେ ପୁରା ଆମର୍ ବସ୍ ଷ୍ଟାଣ୍ଡର। ବେଲେ ଏଡ଼େ ବଡ଼ ଜାଗାଟା ମିଲବାଟା ବହୁତ କଠିନ ଥିଲା ଆମର୍ ଖଡ଼ିଆଲ ଏନ୍ଏସି ଲାଗି, ହେଲେ ବହୁତ ସୁନ୍ଦର ଜାଗାଟେ ମିଲିଛେ, ବଢ଼ିଆ ଜାଗାରେ ଆମର୍ ବସ୍ ଷ୍ଟାଣ୍ଡଟା ବନିଛେ। ଯାତ୍ରୀ ମାନକେ କିଛି ଅସୁବିଧା ନାଇଁ ହୁଏ। ପୁରା ମେନ୍ ରୋଡ ଉପରେ ବସ୍ ଷ୍ଟାଣ୍ଡଟା ଅଛେ, କେନ୍ କୁନା ଗଲିକେ ଯିବାକେ ନାଇଁ ପଡ଼େ। ଇଆଡ଼େ ଦେଖି ପାରୁଥିବ, ଇଟା ଗୁଟେ ଯଦି ବସ୍ ବୁସା ମଇଲା ହୁଏ କି ମଇଲା ଦିଶୁଥିବା ବେଲେ ଆମର୍ ଡ୍ରାଇଭର ଭାଇ ମାନକେ ବାହାରେ କେନେ ଧୋଇବାକେ ନାଇଁ ପଡ଼େ, ଇନେ ଏଖା ସାଫ ସୁତରା ହେଇଯିବା ତାଙ୍କର ଗାଡ଼ି। ସେ ପ୍ରକାର ଇଟା ପୁରା ର୍ୟାମ୍ପ ତିଆରି କରିଛନ୍। ଆଉ ମୋର୍ ସାମ୍ନାନେ ଯେନ୍ଟା ଅଛେ ସେଟା ଗ୍ୟାରେଜ୍, ବେଲେ ଗାଡ଼ି ମାନେ ଯଦି କିଛି ଟେକ୍ନିକାଲ ଇସ୍ୟୁ ହୁଏ ତ ଇନେ ଇଟା ଗ୍ୟାରେଜ୍ ହେ, ଗାଡ଼ି ମାନକେ ଇନେ ଲଗା ହବା ଆରୁ ଗାଡ଼ି ରିପେୟାର ଫିପେୟାର ସବୁ କାମ ଇନେ ହେଇପାରବା। ଆର୍ ତାର୍ ସାଇଡ୍‌ରେ ଯେନ୍ ବିଲ୍ଡିଂଟା ଅଛେ ସେଟା ହଉଛେ ଆମର୍ ଡ୍ରାଇଭର ଭାଇ ମାନକର୍ ଲାଗି ଯେନ୍ଟା ରହବାର୍ ରୁମ୍ ହେ। ଯଦି ଯେନ୍ ଗାଡ଼ିଟା ଇନେ ରାଏତ୍ ଶୁଇବା, ନାଇଟ୍ ହଲ୍ଟ କରବା, ସେ ଡ୍ରାଇଭର ଭାଇ ମାନେ ଇ ବିଲ୍ଡିଂରେ ସେମାନେ ରହବେ। ଆର୍ ଦେଖନ୍, ଇ ସାଇଡ୍‌ରେ କେତେ ବଡ଼ ସ୍ପେସ୍ ପୁରାପୁର। ଆମର୍ ବସ୍ ଷ୍ଟାଣ୍ଡଟା ମିଡିଲ୍ ନେ ଅଛେ, ଫିଲ୍ଡର ମିଡିଲ୍ ନେ ଅଛେ, ଆର୍ ତାର୍ ଚାର୍ ବେରା ଟିକେ ପୁରା ଖୁଲାରେ ଖୁଲା ଜାଗା ଅଛେ। ଇନେ ଦେଖିପାରୁଥିବେ, ଆମର୍ କେବିନ୍ ବନିଛେ। ତ କେବିନ୍ ମାନେ ବସ୍ ଷ୍ଟାଣ୍ଡ ଚାଲଲା ପରେ ଏଇ କେବିନ୍ ମାନେ ବି ପୁରାପୁର ଭରପୁର ଭରି ଯିବା। ଯେନ୍ ଭାଇମାନେ ବି ନେବେ କେବିନ୍‌ରେ, ପୁରା ସେମାନେ ତାଙ୍କର୍ ବିଜନେସ୍ ଯାହା କିଛି ବି ଚଲାବେ। ତ ଇ ପ୍ରକାର ସୁବିଧା ଅଛେ ଆମର୍ ଖଡ଼ିଆଳ ବସ୍ ଷ୍ଟାଣ୍ଡରେ, ବହୁତ ସୁନ୍ଦର ଲାଗ୍ବା। ଏଟା ବି ମିଡ୍‌ରେ ବୋଧେ ଫୁଲ୍ ଗଛ୍ ଗୁଛା ଲାଗ୍ବା। ଏଟା ଲ୍ୟାମ୍ପ ଲାଇଟ୍ ଲାଗିଛେ, କମ୍ପ୍ଲିଟ୍ ନାଇଁ ହେବାର୍ ତାଲ୍। ଇନେ ମେଢ଼ ଭରି କରି ଇନେ ଗାର୍ଡେନ ଟାଇପ୍‌ର ସଜାବେ। ତ ଏବେ ପ୍ରାୟ 80% କାମ ସରି ସାରିଛେ, ଆଉ 15ରୁ 20% କାମ ଅଛେ, ଯେନ୍ଟା କି ଯେ ବହୁତ ଜଲ୍ଦିରୁ ଜଲ୍ଦି କମ୍ପ୍ଲିଟ୍ ହେଇଯିବା। ତ ଆମେ ବହୁତ ଜଲ୍ଦିରୁ ଜଲ୍ଦି ବୋଧେ ଖଡ଼ିଆଳ ବସ୍ ଷ୍ଟାଣ୍ଡକେ ପାଏମା ନୂଆ ରୂପରେ, ନୂଆ ଜାଗାରେ, ନୂଆ ବସ୍ ଷ୍ଟାଣ୍ଡ। ଯେତେ ବି ଯାତ୍ରୀ ଆସବେ, ସେମାନକେ କିଛି ଅସୁବିଧା ନାଇଁ ହୁଏ, ପୁରା ସୁବିଧାର ସହିତ ଏମାନେ ବସ୍‌ରେ ଆତା ଯାତା କରବେ, ରହବା ଲାଗି କିଛି ଅସୁବିଧା ନାଇଁ। ତ ଦେଖୁନ୍, କେତେ ଜଲ୍ଦି ଆମର୍ ଖଡ଼ିଆଳ ବସ୍ ଷ୍ଟାଣ୍ଡଟା ଓପନ୍ ହଉଛେ, ଆମେ ସ୍ୱାଗତ ସହିତ ଓପନିଂ କର୍ମା ଖଡ଼ିଆଳ ସହରର ନୂଆ ବସ୍ ଷ୍ଟାଣ୍ଡକେ। ତ ଆଜିର୍ ଲାଗି ଏତ୍କି।